हेलो दोस्तों, कैसे हो आप लोग? କେନ୍ତା ଅଛ ସଭେ? ଆଶା କରୁଛେଁ ଯେ ଭଲ୍ ଥିବ। ଜୟ ମା ସମଲେଇ। ଆଉ ଆଜର ନୂଆ ଭିଡିଓ, ନୂଆ ବ୍ଲଗ୍ ଥି ଆଜ୍ ଆମେ ଆସିଛୁଁ ଗାଧି ନଏଦ୍‌କେ। ଦେଖି ପାରୁଛ, ଗୁଟେ ବଢ଼ିଆ ଜାଗା, ଗୁଟେ ବଢ଼ିଆ ଜାଗା ଗାଧି ଆସିଛୁଁ, ଯେନ୍ଟା କି ସାଙ୍ଗମାନେ ଗାଧୁଛନ୍। ଦେଖ କେନ୍ତା ଗାଧୁଛନ୍, ଦେଖ ଟିକେ। ପୁରା ବହୁତ ବଢ଼ିଆ ପାଏନ୍ ଅଛେ ଇଟା ନଦୀ ନେ। ଗାଧୁଛନ୍, ଦେଖି ପାରୁଛ କେନ୍ତା ପୁରା ମସ୍ତ ଗାଧୁଛନ୍ ସାବୁନ୍ ମାଖି ମାଖି। କେତେ ବଢ଼ିଆ ଗାଧୁଛନ୍। ଇଟା ସେ ଜାଗା ଆମେ ଯେନେ ଗାଧସୁଁ, ଦେଖି ପାରୁଛ ଇନେ କେତେ ବଢ଼ିଆ ଜାଗା ଅଛି। ତମେ ବି ଆସିକରି ଏନେ ଗାଧି ପାରବ, କେତେ ମସ୍ତ ଜାଗା ଅଛି ଇଟା। ଦେଖୁଛ ଗାଧୁଛନ୍, କେନ୍ତା ଲାଗୁଛେ? ଏନ୍ଜୟ କରୁଛ, ଗାଧୁଛ ଯେ? ଦେଖୁଛ କେନ୍ତା ପୁରା ଏନ୍ଜୟ କରୁଛନ୍, ଗାଧୁଛନ୍। ବର୍ଷା ମାସେ ନେ ପାଏନ୍ ପଡ଼ସି କହେସନ୍। କେତେ ବଢ଼ିଆ ଗାଧୁଛନ୍ ଦେଖ, ପୁରା ସାବୁନ୍ ମାଖି ମାଖି। ଇଟା ମୋର୍ ଭୋଲା ଭାଇ, ହେଟା ହିତେଶ, ହେଟା ମନୋଜ। ଇଟା ବଢ଼ିଆ ଗାଧୁଛନ୍ ପୁରା ସଭେ ମିଶିକିରା। ଏଖେନ୍ ଆମେ ବି ଗାଧମୁ, କପଡ଼ା ଲତା କାଚମା ଟିକେ। ଆନିଛେଁ ପୁରା ଏକ ଝୁଲା ଲେଖେ କପଡ଼ା ଲତା, ଆଉ କାଚମୁ ଆମେ। ପୁରା ମସ୍ତ ଗାଧୁଛନ୍ ଦେଖୁଛ ସାଙ୍ଗମାନେ। ନଦୀର ଗୁଟେ ସାଇଡ୍‌ଟେ ଯେନ୍ ଆଡୁ ପାଏନ୍ ଆଏସି, ସିଆଡୁ ବି ପାଏନ୍ ଆଏସି, ବାକି ସିଆଡ଼େ ନିନ, ଶୁଖି ଯାଇଛେ। ଇଆଡ଼େ ପାଏନ୍‌ଟା ଆଏସି, ହେନେ ବନ୍ଧା ହେଇଛେ, ଇନେ ରହିଯାଇଛେ ପାଏନ୍‌ଟା, ଇନେ ଗାଧମୁ। ଠିକ୍ ଅଛେ, ଚଲ ଭିଡିଓକେ ଦେଖବ, ଲାଇକ୍ କରବ, ସବସ୍କ୍ରାଇବ୍ କରବ, ସେୟାର କରବ। ଜୟ ମା ସମଲେଇ।